ନାଇଁ କହିବି। ତ ଇଆଡ଼େ ଭିଉ ଦେଖୁଛ, କେତେ ବଢ଼ିଆ ଦିଶୁଛେ ଆଉ ବହୁତ ସୁନ୍ଦର ଲାଗୁଛେ ସବୁଆଡ଼େ। ବୁଢ଼ା, ଏଟା। କେନ୍ଟା? ଏଟା। କେତେ ପଇସା ଲାଗ୍ବା? ହଁ। ଜୁହାର, ଜୟ ମା ସମଲେଇ। ମୁଇଁ ନକୁଲ ମହାନନ୍ଦ ଆପଣମାନେ ସ୍ୱାଗତ କରୁଛେଁ ଆମର NM food and ଭ୍ଲଗ୍ସକେ। ତ ଇଆଡ଼େ ଦେଖୁଥିବ, ଆମର ଷ୍ଟାଫ୍, ଆମର ସ୍ୱାଇଁ ଆଜ୍ଞା ଅଛନ୍ ଆମର ସାଙ୍ଗେ। ତ ଆମେ ଯାଉଛୁଁ ଆଜକା ଟିକେ ବୁର୍ଲା ଆଡ଼େ ଟିକେ ବୁଲି। ସମ୍ବଲପୁରରୁ ବୁର୍ଲା ଯାଉଛୁଁ, ଇଆଡ଼େ ଡ୍ୟାମ୍ ଡୁମା ଟିକେ ଦେଖମୁ ଆର୍ ଆପଣମାନକେ ବି ଦେଖାମୁ। ତ ଆର୍ ଜଣେ ଆମର ସାଙ୍ଗେ ଅଛନ୍ କାହ୍ନୁଦା ବୋଲିକରି, ATM ନୁ ପଇସା ବାହାର କରିଛନ୍, ଆମକୁ ଖାନା ପିନା ଖିଲାବେ। କାହ୍ନୁଦା ଆମର ଲାଗି ପଇସା ବହରାଲେ ନ, ମଗାବେ କାଁ କାଁଟା ନାସ୍ତା ପତର। କିଏ, କିଏ, କିଏ? ତମେ। ତ ଇଟା ଆମେ ଇଟା ଡ୍ୟାମ୍ର ତାର୍ ମାନେ ତଲ୍ ସାଇଡ୍ ଆଡ଼େ ଆସ୍ନୁ ନ, ଆଉ ଇଟା ଦେଖୁଥିବ, ଇଟା ଡ୍ୟାମ୍ ଏ, ହୀରାକୁଦ ଡ୍ୟାମ୍। ଯେନୁ ତାର୍ ମାନେ ବୁର୍ଲାର କେନାଲ ଯେନ୍ ବାହାରିଛେ, ଇଟା ଦେଖୁଥିବ। ପୁରା ସେ ଆଡ଼େ ଗଲେ ପୁରା ହୀରାକୁଦ ସେ ହେଟା। ଆରେ ଫାଲେ ନାଇଁ କେଁ? ଇ ପାଏନ୍ଟା ଇଆଡ଼ୁ ବାହାରୁଛେ ନାଇଁ କେଁ? ପାଏନ୍ ବଢ଼ଲେ ଏଇଟା ପୁରା ପେକ୍ ହେଇଯାଉଥିବା ନାଇଁ କେଁ? ପାଏନ୍ ଛାଡ଼ଲେ। ତ ଇଆଡ଼େ ତ ଦେଖିଦେଲାନ, ଆଉ ଯାଉଁ ଇହାଦେ। ଯାଉଁ ଯିମା, ଡ୍ୟାମ୍ ଉପରକୁ ଟିକେ ଯିମା, ଆଉ ସିଆଡ଼ୁ ଟିକେ ଭିଉ ଟିକେ ଦେଖମା, ଭଲ୍ ଲାଗ୍ବା। କେନାଲ ଇଟା ଭଲ୍ ଲାଗ୍ସି, ଇ ତଲୁ ପାଖୁ ଦେଖଲା ଲାଗ୍ବା, ହେ ଉପରୁ ନାଇଁ ଦିସେ ଏଟା। ଯେ ପୁରା ଭିତରେ ଯାଇ ଦଉଥିଲେ ଭଲ୍ ଲାଗତା। ହଁ। ଯାଉଁ। ତ ଆମେ ଇଟା ଆସିଗଲୁନ ଆମର୍ ଯେନ୍ ବୁର୍ଲା ଆଡ଼ର୍, ଯେନ୍ ଆଡ଼େ ଦେଖସନ୍ ଆମର୍ ଡ୍ୟାମ୍କେ, ମେନ୍ ଡ୍ୟାମ୍କେ ଦେଖୁଥିବ ଇଟା। ଶୀତଳ ପବନ ଆଏଲା ସପନ। ଆଗକେ ଗଲେ ତ ପୁଲିସ୍ ମନା କରସି। ଡ୍ୟାମ୍ ପଛାଡ଼ଟା। କହେବେ କାଏଁ? କହେବା ପୁଲିସ୍? ନାଇଁ, କାଁ କହେବେ? କେତେ ଡେଙ୍ଗା ହେଇକି ଦେଖ ତ, କେତେ ପାଖେ ବୋଲୁଥିଲେ। ଉଠା, ଫଟୋ ଉଠା। ଉପରୁ ପାଖେ ଦେଖନ୍ ଦିଖାବ। ଆମେ ପଲେଇ ଆନୁନ, ହେନୁ ଦେଖିକରି ଆମେ ମିନାରକେ ପଲେଇ ଆନୁନ। କାହ୍ନୁଦାର ତ ମୁହଁ ଶୁଖିଗଲାନ ଖରାତି। ଆଜ୍ ଆମର୍ ସାଙ୍ଗେ ସ୍ୱାଇଁ ଆଜ୍ଞା ବି ଚାଲୁଛନ୍। ଆଜ୍ ସବୁ ବାହାରି ଯିବା ପୁରା। ମେଡିକାଲ ଯାଇକରି ଯାଇଛନ୍ତି। କିଛି ନାଇଁ, ଇଟା ଥୋଡ଼ି ଆଜି ଛାଡ଼ମି। ଇଟା ଆମର୍ ବୁର୍ଲାର ମିନାର ନୁହେଁ ଦିଶେ, ଆର୍ ଟିକେ ପାସ୍କେ ଗଲେ ଦିଶବା। ସବୁଆଡ଼େ ଭଲ୍ ପାର୍କ ବାଗିର୍ କରିଦେଇଛନ୍ ନିକେ ବସବା। ହଁ ଦେବେ, ହେଟା ବି ଚଢୁଛନ୍। ଦୁକାନ ବି ଅଛେ। ଆର୍ ଦେଖ, ଇଟା ମିନାର ଦେଖ ଉପରକେ, ଇ ଉପରେ ଚଢ଼ମୁ ଇହାଦେ ଆମେ। ଇଆଡ଼ୁ ଦେଖୁଥିବ କେତେ ବଢ଼ିଆ ଦିଶୁଛେ। ଇ ଉପରେ ଗଲେ ଆଉ ଦିଶବା। ପୁରା ଉପରେ ଛାଡ଼ି ଦେବେ ନା? ପିଟମା ନା ହେଲେ। ପୁରା ଉପରେ ପଲେଇ ଆନୁ ଆମେ। ଭାଁବରେଇ ହେଇକିରି ମରିଯିବ ଏଇଟା। କଣ? ନାଇଁ ଜାଣିପାରେ। ଛାତ ଉପରକୁ ଯାଉଛ, ନାଇଁ ଜାଣିପାର। କେନ୍ ଷ୍ଟାଇଲ୍ ହେଇଛି? ନାଇଁ ଜାନେ। ଏ ଷ୍ଟାଇଲ୍ କୋଉଠି ହେଇଛି? ଆମର ସେଠି। ହଁ। ନାଇଁ, ନାଇଁ, କେଟା ପାଉଛେ ନାଇଁ ମତେ। ପୁରା ଅଠା ଲାଗିଗଲାନ ହୋ। ଆଉ ଅଛି? ଫେକ୍ ବନା। ଆଉ ଅଛି କି ଫେର୍? ଏ ବାବୁ। ହେ ବା। ଆଇନୁ ଆମେ ଫାଇନାଲି। ଇଟା ଅଠା ଲାଗିଯାଉଛେ। ପାଏନ୍ ଟିକେ ଧରିକି ରହିଥିନା, ଠିକ୍ କରିଥିନା। ଆହା, ଇନୁ ବଢ଼ିଆ ଦିଶୁଛେ। ହେ ବା। ଇଟା ବଢ଼ିଆ ଟାପୁ ବାଗିର୍ ଅଛେ ହୋ। ତ ଇଆଡ଼େ ଭିଉ ଦେଖୁଥିବ କେତେ ବଢ଼ିଆ ଦିଶୁଛେ, ଆଉ ବହୁତ ସୁନ୍ଦର ଲାଗୁଛେ ସବୁଆଡ଼େ। ବୁଢ଼ା ହେଟା। କେନ୍ଟା? ହେଟା। ହେତି ବସ ପଇସା ଲାଗ୍ବା। ହଁ। ଆମେ ତଲେ ଥିନା ନାଇଁ କେଁ ହେତେବେଲେ। ଇଟା ଗୁଟେ ମଝିରେ ଟାପୁ ବାଗିଟା ଗୁଟେ ଅଛେ ହୋ, ଆଇଲ୍ୟାଣ୍ଡ କେ। ଚଲୋ। କାଁ ବୋଲୁଛେଁ କହ। କହ, କାଁ ବୋଲୁଛେଁ, ସାର୍ ନିକେ ପଠାମା ଏଇଟା। କିଛି ନାଇଁ, କାଁ। ନାଇଁ, ନାଇଁ, କହ, ନାଇଁ, ନାଇଁ, କହ ତମେ। ନାଇଁ, କାଣା କହ? କେତେ ଛୋଟ ଛୋଟ ସିଢ଼ି। ତ ଏଇଟା ଦେଖି ଦୁଖା ସାଇଡ୍ ଫେର୍ ଉତରୁଛୁ ଫେର୍। ହ୍ୟାଲୋ। ହ୍ୟାଲୋ। ହଁ, କହୁନ୍। ହ୍ୟାଲୋ। କେନ୍ତା ଲାଗଲା? ହଁ, କେନ୍ତା ଲାଗଲା? ଭଲ ଲାଗୁଛି। ଖାଲି ଟିକେ ଖରା ଲାଗି ଟିକେ ଭଲ୍ ନାଇଁ ଲାଗବା ନାଇଁ କି? ଖରା ନାଇଁ ହେଇତା ତାହେଲେ ବଢ଼ିଆ ଲାଗତା। ତ ଇଟା ଆମେ ଉତରି ଉତରା କରି ପଲେଇନୁ ନ। ତରା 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 ହଉଛ ହୋ। କାଁ ତରା ତରା ହଉଛନ୍? ଆ ଦେଖ, ପୁରା ଉପର ଚଢ଼ିଥିନୁ, ପୁରା କେତେ ଉପର। ହାଲତ ଖରାପ ହେଇଯାଉଛି ଗରମ ଥି। ତୁମେ ସକାଲୁ ଆସ, ସକାଲୁ ଆସ, ହଁ, ବାଲା, ବାଲା। ସକାଲୁ ଆସଲେ ସୁବିଧା ହେଲେ କେନ ନା? ଆମେ କାହିଁ ନା କଣ ବେଶୀ ଲୋକ କଲେ ମିଠା ନାଇଁ। ଦୁଇ ଚାରି ଜଣ ଅଛୁ, ହଁ। ହଁ। ଆମେ ତିନି, ଆଉ କିଏ? ଚାରି ଜଣ। ଚାରି ଜଣ ତାହେଲେ। ନାଇଁ, ଆଉ ଜଣେ ଦୁଇ ଜଣ, ମହେନ୍ଦ୍ର କି। ସନ୍ଧ୍ୟା ଟାଇମ୍ରେ ଆସଲେ ଭଲ୍ ଲାଗତା। ତ ଠିକ୍ ଅଛେ, ସବୁଆଡ଼େ ତ ବୁଲି ବୁଲା ଦେନା, ଆପଣମାନେ ବି ତ ଦେଖିଲେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ କମେଣ୍ଟସରେ ବତଉନ୍, ଲାଇକ୍ କରୁନ୍, ସେୟାର କରୁନ୍, ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଆହୁରି ଆପଣମାନକେ ଏନ୍ତା ଭଲ୍ ଭଲ୍ ଜାଗାମାନେ ଦେଖଉଥିମୁ, ଆଉ ଭଲ୍ ଭଲ୍ ବ୍ଲଗ୍ସମାନେ ଆପଣମାନଙ୍କର ଲାଗି ଆନୁଥିମୁ। ତ ଠିକ୍ ଅଛେ, ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଜୁହାର।